ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଜ୍ ଓଡ଼ିଶା ଗସ୍ତେ ଆସୁଛନ୍। ତାକର୍ ଜନମଦିନ ଅବସରେ ପ୍ରଧାନମନ୍ତ୍ରୀ ବହୁ ପ୍ରତୀକ୍ଷିତ ସୁଭଦ୍ରା ଯୋଜନାର ଶୁଭାରମ୍ଭ କରବେ। ଇ ଯୋଜନା ଥି 5000 ଟଙ୍କାର ପହେଲା କିସ୍ତି ହିତାଧିକାରୀମାନକର୍ ଆକାଉଣ୍ଟକେ ଡିବିଟି ଜରିଆ ଦିଆଯିବା। ଇତାର ସହିତ ପ୍ରଧାନମନ୍ତ୍ରୀ 26 ଲାଖ ପିଏମ୍ ଆବାସ ଗ୍ରାମୀଣ ଆଉ ସହରାଞ୍ଚଳ ହିତାଧିକାରୀମାନକର୍ ଗୃହ ପ୍ରବେଶ କରାବାର କାର୍ଯ୍ୟକ୍ରମ ରହିଛେ। ଆଜ୍ ଦିନର 11 ବଜେ ପ୍ରଧାନମନ୍ତ୍ରୀ ଭୁବନେଶ୍ୱର ବିମାନ ବନ୍ଦରନ ପହଞ୍ଚିବେ। ସେନ ପ୍ରଧାନମନ୍ତ୍ରୀ ସିଧାସଳଖ ମଞ୍ଚେଶ୍ୱରର ଗାଢ଼କଣ ବସ୍ତି ଯାଇକରି ସେନ ପାଖାପାଖି ଅଧା ଘଣ୍ଟା ରହିକରି ପିଏମ୍ ଆବାସ ଯୋଜନାର ହିତାଧିକାରୀମାନକର୍ ସାଙ୍ଗେ ଆଲୋଚନା କରବେ। ସେନୁ ବାହାରିକରି 12 ବଜେ ଭୁବନେଶ୍ୱର ଜନତା ମଇଦାନନ ପହଞ୍ଚିବେ। ସେନ ସୁଭଦ୍ରା ଯୋଜନାର ଶୁଭାରମ୍ଭ କରବାର ସହିତ ଅନେକ ପ୍ରକଳ୍ପର ଶିଳାନ୍ୟାସ କରବେ। ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ପାଖାପାଖି 2871 କୋଟିର ରେଲ ପ୍ରକଳ୍ପ ଆଉ 1000 କୋଟି ଜାତୀୟ ରାଜପଥ ପ୍ରକଳ୍ପର ଲୋକାର୍ପଣ ଆଉ ଶିଳାନ୍ୟାସ କରବାର କାର୍ଯ୍ୟକ୍ରମ ରହିଛେ। ସେନ୍ତା ସେ 10 ଲାଖ ପ୍ରଧାନମନ୍ତ୍ରୀ ଆବାସ ଯୋଜନାର ଗ୍ରାମୀଣ ଆଉ ସହରାଞ୍ଚଳ ହିତାଧିକାରୀମାନକୁ ପହେଲା କିସ୍ତି ଦେବେ। ଇତାର ସହିତ ପ୍ରଧାନମନ୍ତ୍ରୀ ଆବାସ ପ୍ଲସ୍ 2024 ଆପ୍‌କେ ଲୋକାର୍ପଣ କରବାର କାର୍ଯ୍ୟକ୍ରମ ରହିଛେ। ଭୁବନେଶ୍ୱରନ ପାଖାପାଖି 2.5 ଘଣ୍ଟା ରହେବାର ଉତରୁ ପ୍ରଧାନମନ୍ତ୍ରୀ 1 ବାଜିକରି 25 ମିନିଟ୍ ଥି ଦିଲ୍ଲୀ ଫିରିଯିବେ। ମହିଳା ଓ ଶିଶୁ ବିକାଶ ବିଭାଗ ସୁଭଦ୍ରା ଯୋଜନାକେ ନେଇକରି ଫେର୍ ଘାଏ ସ୍ପଷ୍ଟ କରିଛେ। ହିତାଧିକାରୀମାନକର୍ ବ୍ୟାଙ୍କ ଖାତା ଚାଲୁଛେ କି ନାଇଁ, ସେଟା ପରୀକ୍ଷା କରବାର ସହିତ ସ୍ୱଚ୍ଛତା ଅନୁଧ୍ୟାନ କରବାର ଲାଗି ହିତାଧିକାରୀଙ୍କର ବ୍ୟାଙ୍କ ଆକାଉଣ୍ଟକେ ପରୀକ୍ଷାମୂଲକ ଭାବେ ଟଙ୍କାଟେ ଲେଖା ପଠାଯାଇଛେ। ଇତାର ଉତରୁ ଏସ୍ଏମ୍ଏସ୍ ଜରିଏ ହିତାଧିକାରୀମାନକର୍ ଭିଲ୍ ଜନେଇ ଦିଆଯାଉଛେ। ଆକାଉଣ୍ଟକେ ଟଙ୍କାଟେ ଦେବାରଟା ଗୁଟେ ନିରନ୍ତର ପ୍ରକ୍ରିୟା ଏ। ଯେନ୍‌ମାନକର୍ ଆକାଉଣ୍ଟକେ ଟଙ୍କାଟେ ନାଇଁ ଯାଇ, ସେମାନକର୍ ଆବେଦନ ଫର୍ମ ବିଚାରାଧୀନ ଅଛେ। ଆବେଦନ ଫର୍ମମାନକର୍ ଯାଞ୍ଚ ଉତରୁ ଅଲଗା ଯୋଗ୍ୟ ହିତାଧିକାରୀମାନକର୍ ବ୍ୟାଙ୍କ ଖାତାକେ ଭିଲ୍ ପରୀକ୍ଷାମୂଲକ ଭାବେ ଟଙ୍କାଟେ ଦିଆଯିବା ବୋଲି ମହିଳା ଓ ଶିଶୁ ବିକାଶ ବିଭାଗ ତରଫୁ ସ୍ପଷ୍ଟ କରି ଦିଆଯାଇଛେ। ରାଜ୍ୟର ସବୁ ଜିଲ୍ଲାନୁ ଆଏବା ଗୁରୁବାରନୁ 22 ତାରିଖ ତକ୍ ବିକାଶ ମେଳା ଆୟୋଜନ କରାଯିବା। ଇଥି ରାଜ୍ୟ ସରକାରଙ୍କର ଭିନ୍ ଭିନ୍ କଲ୍ୟାଣକାରୀ ଯୋଜନା ସାଙ୍ଗେ 100 ଦିନର ବିଭାଗୀୟ କାର୍ଯ୍ୟକଳାପ ଆଉ ସଫଳତା ବିଷୟ ପ୍ରଚାର ପ୍ରସାର ହେବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବା ଗୁରୁବାର ଦିନ ପୁରୀନୁ ଇ ମେଳାର ଉଦ୍ଘାଟନ କରବେ। ଇ ମେଳାଥି ଭିନ୍ ଭିନ୍ ବିଭାଗର 50ଟା ଷ୍ଟଲ୍ ସାମିଲ ହେଉଥିବାର ବେଲେ 25,000ନୁ ଅଧିକା ଲୋକ୍ ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ସେନ୍ତା 22 ତାରିଖ ଦିନ ମୁଖ୍ୟମନ୍ତ୍ରୀ କେନ୍ଦୁଝର ଆର୍ ମୟୂରଭଞ୍ଜ ଜିଲ୍ଲାନୁ ହେବାରକେ ଥିବାର ମେଳାଥି ଯୋଗ ଦେବେ। ଇ ତିନ୍ହି ଜିଲ୍ଲାକେ ଛାଡ଼ିଦେଲେ ବାକି 27ଟା ଜିଲ୍ଲାନ ଦୁଇ ଉପମୁଖ୍ୟମନ୍ତ୍ରୀଙ୍କର ସହିତ ମନ୍ତ୍ରିମଣ୍ଡଳର ଅଲଗା ସଦସ୍ୟମାନେ ସାମିଲ ହେବେ। ରାଜ୍ୟ ମେଡିକାଲ ପାଠ୍ୟକ୍ରମ ଥି ନାଁ ଲେଖା ଲାଗି ସଂଶୋଧିତ ମେଧା ତାଲିକା ବାହାରିଛେ। ଛାତ୍ରଛାତ୍ରୀମାନେ ଆଏବା 23 ତାରିଖ ଭିତରେ ଚଏସ୍ ଫିଲିଂ ଆଉ ଲକିଂ କରିପାରବେ। 2 ନମ୍ବର ଖେପ୍ ପ୍ରୋଭିଜନାଲ ଆଲଟମେଣ୍ଟ 24 ତାରିଖ ଉପରବେଲା 5 ବଜେ ବାହାରବା। ଆଉ ତାର ଆର ଦିନ ସଞ୍ଜର 5 ବଜେ ତକ୍ ସିଟ୍ ଆବଣ୍ଟନକେ ନେଇକରି ଛାତ୍ରଛାତ୍ରୀ ଅଭିଯୋଗ କରିପାରବେ। 26 ତାରିଖ ଦିନ ଚୂଡ଼ାନ୍ତ ଆବଣ୍ଟନ ତାଲିକା ବାହାରବା ବୋଲି ଓଜେଇଇ ତରଫୁ ବିଜ୍ଞପ୍ତି ବାହାରିଛେ। ରାଜ୍ୟ ସରକାରଙ୍କର ତରଫୁ ମୂଲ ହେଇଥିବାର ନିପୁଣ ଓଡ଼ିଶା କାର୍ଯ୍ୟକ୍ରମ ଆଏଜ୍ ଜିଲ୍ଲା ସ୍ତରନ ମୂଲ ହେବା। ଜିଲ୍ଲାପାଳମାନେ ଇତାର ଶୁଭାରମ୍ଭ କରବେ। ସେନ୍ତା ଆଏବା 19 ତାରିଖନୁ 21 ତାରିଖ ତକ୍ ଜିଲ୍ଲା ଶିକ୍ଷା ଅଧିକାରୀଙ୍କର ତରଫୁ ଜିଲ୍ଲା ସ୍ତରନ ପାଲନ ହେବା। 24 ତାରିଖନୁ 27 ତାରିଖ ତକ୍ ବ୍ଲକ ଶିକ୍ଷା ଅଧିକାରୀ ଆଉ 26ନୁ 27 ତାରିଖ ଜିଲ୍ଲା ପରିଷଦ ଅଧ୍ୟକ୍ଷଙ୍କର ତରଫୁ ଇ କାର୍ଯ୍ୟକ୍ରମ ଆୟୋଜନ କରାଯିବା। ଇତାର ସହିତ ଆଏଜଠାନୁ ଅକ୍ଟୋବର 5 ତାରିଖ ତକ୍ ସ୍କୁଲମାନକେ ଭିଲ୍ ଇ କାର୍ଯ୍ୟକ୍ରମ କରାଯିବା। କଳାହାଣ୍ଡି ଜିଲ୍ଲା କେସିଙ୍ଗା ରେଲ ଷ୍ଟେସନ ଠାନେ ବନ୍ଦେ ଭାରତ ଟ୍ରେନ୍‌କେ ଗଲା କାଏଲ୍ ଭବ୍ୟ ସ୍ୱାଗତ କରାଯାଇଛେ। ସାଂସଦ ମାଳବିକା ଦେବୀ କେସିଙ୍ଗା ଷ୍ଟେସନନ ଶାଗୁଆ ପତାକା ଦେଖେଇକରି ଇ ବନ୍ଦେ ଭାରତ ଟ୍ରେନ୍ ଲାଗି ପଡ଼ୋଶୀ ଛତିଶଗଡ଼, ଆନ୍ଧ୍ରପ୍ରଦେଶକେ କଳାହାଣ୍ଡି ଜିଲ୍ଲା ଯୁଡ଼ି ହେବା ଆଉ ଇଥି ଅଞ୍ଚଳ ଇଲାକାର ଲୁକେ ସହଜ ଆର୍ ସୁବିଧାଥି ଉତ୍ତମ ସ୍ୱାସ୍ଥ୍ୟ ସେବା ପାଇପାରବେ ବୋଲି ସାଂସଦ ମାଳବିକା ଦେବୀ କହିଥିଲେ। ଆଏଜ୍ ଭୁଦ ମାସର ଉଜଲ ପଖର ଚତୁର୍ଦ୍ଦଶୀ ତିଥି। ଆଜିର୍ ଦିନେ ଶ୍ରୀ ଶ୍ରୀ ଅନନ୍ତ ଦେବଙ୍କର ବ୍ରତ ପାଳନ କରାଯାଏସି। ଇ ପବିତ୍ର ଦିନ ଭଗବାନ ବିଷ୍ଣୁଙ୍କୁ ସମର୍ପିତ ଏ। ବିଷ୍ଣୁଙ୍କର ସହିତ ଗଣେଶଙ୍କର ପାଖେ ଭିଲ୍ ଇ ପୂଜା କରବାର ବିଧି ରହିଛେ। ସୁଖ ଆଉ ସୌହାର୍ଦ୍ଦ୍ୟ କାମନା କରି କରି ଅନନ୍ତ ଚତୁର୍ଦ୍ଦଶୀ ତିଥିଥି ପୁରୁଷ ଆଉ ମହିଳାମାନେ ଇ ବ୍ରତ ପାଳନ କରସନ୍। ଇ ଅବସରେ ପୁରୀ ଶ୍ରୀମନ୍ଦିରନ ଆଏଜ୍ ସ୍ୱତନ୍ତ୍ର ନୀତିକାନ୍ତି ପାଳନ କରାଯାଉଛେ। ରାଜ୍ୟେ ଆଏଜଠାନୁ ବର୍ଷାର ପ୍ରଭାବ କମବା। ବଙ୍ଗୋପସାଗରନ ସୃଷ୍ଟି ହେଇଥିବା ଲଘୁଚାପ ଏଛେନ୍ ଗାଙ୍ଗେୟ ପଶ୍ଚିମବଙ୍ଗ ଲାଗିକରି ଝାରଖଣ୍ଡ ଉପରେ ରହିଛେ। ଓଡ଼ିଶାନୁ ଇଟା ଦୂରକେ ଯାଉଥିବାନୁ ରାଜ୍ୟେ ଇତାର ପ୍ରଭାବ କମବାରକେ ଲାଗିଛେ। ଗଲା କାଏଲ୍ ରାଜ୍ୟେ କେତେଟା ଇଲାକାକେ ଛାଡ଼ିଦେଲେ ପାଗ ଶୁଖା ଥିଲା। ଆଏଜଠାନୁ ସ୍ଥିତିଥି ଆହୁରି ସୁଧାର ଆସବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଭାଗ କେନ୍ଦ୍ର ତରଫୁ ଆକଳନ କରାଯାଇଛେ। ଏଛିନିନ୍ ଆଞ୍ଚଲିକ ଖବର ଏନୁ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।